ଆଜି ଆମେ ଆଁଟ୍ ଜୁତାବା ଲାଗି ଆସିଛୁଁ, ଟ୍ରାକ୍ଟର ଆନିକରି। ରେହେଲ୍ କର୍ମୁ, ରେହେଲ୍ ସାଙ୍ଗେ ମୁଙ୍ଗଫୁଲି ବି କର୍ମୁ। ଆର୍ ଜୁତା ହଉଛେ ପୁରା 2 ଏକଡ଼କେ। ବହୁତ ବଢ଼ିଆ ଜୁତସନ୍ ଇମାନେ। ଏ ଟ୍ରାକ୍ଟର ବି ବହୁତ ବଢ଼ିଆ ଟ୍ରାକ୍ଟର ଏ, ପୁରା ସଫା ହେଇଯାଏସି ଜୁତଲା ପରେ। ରେହେଲ୍ ଆନିଛୁଁ ଦୁଇ ଭାଇ। ଆମେ ତ ବୁନି ନାଇଁ ଜାନୁ, ଲୋକକେ ବୁନାମୁ। ରେହେଲ୍ ବୁନି ନି ଆସେ ଆମକେ ଦୁଇ ଭାଇକେ। ଆଉ ଦେଖବ କେନ୍ତା ହେବା ଯେ, ଜୁତି ସାରଲେ କେନ୍ତା ଦିଶବା ଯେ। ଜୁତି ସାରଲା ନା। ଇଟା ଦାଦା ଟିକେ ରାଉଣ୍ଡ ବୁଲି ଦଉଛେ। ଇଟା ବି ଜୁତାବାର ଅଛେ, ଇଟା ଯେନ୍ ଖୋଲା ପଡ଼ିଆ ଦିଶୁଛେ। ଇଟା ଜୁତଲା ପରେ ଦେଖ ଏନ୍ତା ଦିଶୁଛେ, ପୁରା ଫିଲ୍ଡ ଭଲିଆ ସୁନ୍ଦର। ଚାଷ୍ ହେଇ ସାରଲା ପରେ କ୍ରିକେଟ ମାନେ ବି ଖେଲସନ୍ ଇଥିନେ। ଲାଇକ୍ ଟିକେ କରବ।